ସଖୀ। ହଁ ଲୋ। ଆସ, ଏଇ ଫୁଲ ଉଦ୍ୟାନରେ କିଛି ସମୟ ଖେଳିବା, ତାପରେ ସେ ନଈ କୂଳକୁ ଯାଇ ଆମ ଘରକୁ ଫେରିଯିବା। ହଁ ଲୋ ଝିମା। ସଙ୍ଗତେ। ହଁ ଲୋ। ଦେଖ ଲୋ ଦେଖ, ସେଇ କଳା ଭରାଟା ଏପଟେ ସେପଟେ କେମିତି ଚୁମନ କରୁଛି ଲୋ ସଖୀ। ହଁ ଲୋ ଝିମା। ସେଇ କଳା ଭରାଟା ଦେଖିଲା ବେଳୁ କାହିଁକି ଏ ମୋ ମନଟା କେମିତି କେମିତି ହେଇଯାଉଛି ଲୋ ସଖୀ। ସତେ କି ଲୋ? ହଁ, ହଁ। ଏ ସଖୀ। ହଁ ଲୋ। ଦେଖ ଲୋ ସଜନୀ ସଙ୍ଗତ ମୋର। ଆରେ ଫୁଲେ ଫୁଲେ ଚୁମେ କଳା ଭମରା। ଏ ସଙ୍ଗତ ମୋର। ରଙ୍ଗ ବିରଙ୍ଗ ଏ କୁସୁମ ଉଦ୍ୟାନ ସଜନୀ। ହଁ ଲୋ। କିଣି ନିଏ ଲୋ ମନ ମୋର। ଦେଖ ଲୋ ସଜନୀ ସଙ୍ଗତ ମୋର। ଦେଖ ଲୋ ସଜନୀ ସଙ୍ଗତ ମୋର, ଫୁଲେ ଫୁଲେ ଚୁମେ କଳା ଭମରା, ଏ ସଙ୍ଗତ ମୋର। ରଙ୍ଗ ବିରଙ୍ଗ ଏ କୁସୁମ ଉଦ୍ୟାନ, କିଣି ନିଏ ମନ ମୋର। ରଙ୍ଗ ବିରଙ୍ଗ ଏ କୁସୁମ ଉଦ୍ୟାନ, କିଣି ନିଏ ମନ ମୋର। ଏ ବଉଳ, ଏ ଶୁଣି ପାରୁଛ? ହଁ ଲୋ। ଆର୍ ଜୁଇ ଯାଇ କିଆ ମାଲି ଟଗର, ଦୁଲା ପଦେ କନିଆରା। ରବି ଆଗମନେ ଝଲସି, କିଣି ନିଏ ମନ ମୋର। କୁଲୁ କୁଲୁ ନାଚ କୋଇଲି ଗାଉଛେ, ଲାଗେ କେଡ଼େ ସୁମଧୁରା। କୁଲୁ କୁଲୁ ନଦେ ବହି ଯାଏ ଧାରା, କିଣି ନିଏ ମନ ମୋର। ନୂଆ ଯୌବନ ହେଉଛେ ଉଚ୍ଛନ, ନୂଆ ଯୌବନ ହେଉଛେ ଉଚ୍ଛନ, ଲାଗୁଅଛେ ଡର ଡର। ରଙ୍ଗ ବିରଙ୍ଗ ଏ କୁସୁମ ଉଦ୍ୟାନ, କିଣି ନିଏ ମନ ମୋର। ରଙ୍ଗ ବିରଙ୍ଗ ଏ କୁସୁମ ଉଦ୍ୟାନ, କିଣି ନିଏ ମନ ମୋର। ଏ ବଉଳ, ଆସ ଲୋ ଆସ, ଆମେ ସେ ନଈ କୂଳକୁ ଯିବା। ହଁ ଲୋ। ସେ ନଈ କୂଳେ ଗାଧିକି ଆମ ଘରକୁ ଫେରିଯିବା ଲୋ ବଉଳମାନେ। ହଁ ଲୋ। ପନତକେ ଆଡୁଛୁ? ହାଁ? କେଁ ହେଲା ଯେ ପନତ ଆଡୁଛୁ ରେ? ଏ ଅଜା। ହେଇ! କିନେ ତୋର ଅଜା? ମୁଇଁ ଗୋ। ମୁଇଁ? ମୁଇଁ ତୋର ଅଜା ପରା ଦିଶୁଛେ। ଇ ମା, ବୁଢ଼ା ଲୋକ, ମୁଇଁ କଣ ଡାକବି ଯେ? ଇ ଧଙ୍ଗରା ପିଲାକେ ତୁଇ ବୁଢ଼ା ବୋଲୁଛୁ ଯେ? ହେଁ? ସତେ? ହେଁ? ଏ ପାର୍ଟନର। ହେଇ! କେବେ ଠାନୁ ତୁଇ ମୋକେ ପାର୍ଟନର କଲୁ, ହେଁ? ଇ ମା, ତୁମକୁ ମୁଇଁ କଣ ବୋଲି ଡାକବି ଯେ? ମିଷ୍ଟର ବୋଲି ଡାକ। ସତେ? ହଁ। ଏ ମିଷ୍ଟର। ହଁ। ଏଇଠି ତୁମେ କଣ କରୁଛ? ମୁଇଁ କ୍ୟା କରୁଛେଁ? ସେଲଫି ନଉଛେଁ ମୁଇଁ। ସତରେ? ହଁ, ସେଲଫି ନଉଛେଁ। ଇ ମା, ମୁଇଁ ଭାବୁଥିଲି ଆମ ଗାଁ ଦହିପଟା ଭିଡିଓ ସୁଟିଂ କରୁଛ। ତମକେ ମୁଇଁ ଭିଡିଓ ସୁଟିଂ କରବି? ତମକେ ଭିଡିଓ ସୁଟିଂ କଲେ ମୋକେ କେନ୍ତା ଲାଭ ଦେବା? ହାଁ? ଏ ନାନୀ, ମୋରଟା ମୁଇଁ ସେଲଫି ନଉଛେଁ, ଇନଷ୍ଟାଗ୍ରାମରେ ଛାଡ଼ବି, ମୋର ଭ୍ୟୁ ବଢ଼ବା। ସତେ? ହଁ। ଏ ନାନୀ। ହଁ। ତୁଇ ଖୁବ୍ ସୁନ୍ଦରୀ ଦିଶୁଛୁ ଗା। ଆ, ତୁଇ ମୁଇଁ ଗୋଟେ ସେଲଫି ନେମୁ ଆ। ନେଇ ଗୋ। ନେଇ ବୋଲସି। ଏ ଆମର ପେଣ୍ଟିଂ ହେବା ଓଦର କୁଡ଼େ ନା, ପିଲା ଗୋଟେ ଚନାଲିଆ ଦାଲାକେ ସେଲଫି ନେଲା। ମୋକେ ନେଇ ବୋଲସି। ହାଁ? ଏ ନେଇ ବୋଲସି। ଏ ନାନୀ। ଆ ନି ଗା। ନେଇ ଗୋ। ହାଁ? ନି ଗୋ ବୋଲଛୁ। ତୋକେ କୁରକୁରି ନି ଦିନ ନେ? କୁରକୁରି ଦାଲାକେ ଗଲୁ ଆର୍ ଖନ୍ତେ ଥାପୁଲୁ ଆର୍ ଗୋଟେ ସେଲଫି ନେଲୁ ଯେ। ହାଁ? ମୋକେ ନି ବୋଲୁଛୁ। ଏ ନାନୀ, ତୁଇ ହେଲେ ଆ ନି ଗା, ଗୋଟେ ସେଲଫି ନେମୁ ରେ ଆ। ହାଁ? ନେଇ ଗୋ। ନେଇ ଗୋ। କେନ୍ ସେ କୁରକୁରି ଘିନି ଦେବି କି ଚନାଲିଆ? ନେଇ ଗୋ। ହାଁ? ଏ ନାନୀ, ଆ ଗା। କାଁ ହେଲା ଗୋ? ଏ ବୁଆ, ତୁଇ ଓକିଲ ପରା ଦିଶୁଛୁ ରେ। ସତେ କେଁ ଗୋ? ହଏ ଗା। ମାରେ, ତୁଇ ବି କଲିଆଟା ପିନ୍ଧିଛୁ, ମୁଇଁ ବି କଲିଆଟା ପିନ୍ଧିଛେ ରେ। ତୁଇ ମୁଇଁ କୋର୍ଟକେ ଯିମୁ, ଆ ତୁଇ ଗୋଟେ ସେଲଫି ନେଇ ଗୋ। କେଁ ନି ରେ? ମତେ ଡର ଲାଗ୍ସି ଗୋ। ତୋକେ ଡର ଲାଗ୍ସି? ହଁ। କାଁ, ମୁଇଁ ଇଟା ଟେକବା ବୋଲଛୁ କେ? ତମର ନାକ୍ ଟେକବା ଗୋ। ନି ଟେକେ ରେ, ମୁଇଁ ଖନ୍ ଘୁଚେଇ ଦେବି ନା। ଆ, ହାଁ? ଖନେ କେନ୍ତି ଆର୍ କରିଦେବି, ନି ଟେକେ ନା। କୁହ ଗୋ। ହାଁ? କାଣା କାଜେ ଡାକଲ? ଏ ଯେ ସେଲଫି ଗୋଟେ ନେମୁ ଆ। ନେଇ, ନେଇ। ଚାଲ୍ ନି। ମୋରଟା ଅଛେ ନା ଗୋ। ତୋରଟା ଅଛେ ନା? ହଁ। କେତି ରଖିଛୁ ରେ? ମୋର ହିରୋ ପାଖେ ଗୋ। ତୋର ହିରୋ ପାଖେ? ହଏ। ତୋକେ ଜିରୋ ଫେଲ କରବା। ଏ ମିଷ୍ଟର। ହାଁ? ଆମେ ଅଜଣା ଚିହ୍ନା ବ୍ୟକ୍ତି ସହିତ ସେଲଫି ନେଇ ପାରିବୁନି। ଅଜଣା ଅଚିହ୍ନା ଲୋକ ଠାନେ ତମେ ସେଲଫି ନି ନା? ହଁ। ତୁଇ ମୋକେ ଚିହ୍ନି ନି ପାରବାର୍ ତା? ନେଇ ଗୋ। ତୁଇ ନି ଜାନଲା? ଏ ବେଡ଼େଇ, ତୋର ଘରକେ ମୋର ମା ବୁଆ କନିଆ ମାଗି ଆଇଥିଲେ ରେ। ସତେ? ତୋର ନାଁ ଗାଁ ଦେଲେ, ତୋର ନାଁ ଗାଁ ଦେଲାକେ ଖରି ପାତି ଶୁଭଲା। ସତେ କେଁ ଗୋ? ଶୁଭଲାକେ ମୁଇଁ ଜୁଆଇଁ ଦେଖି ଆସିଛେ ଜଖର୍‌ରି। ଏ ମିଷ୍ଟର। ହାଁ? ବର୍ତ୍ତମାନ ତୁମେ ଆମ ପାଇଁ ଅଚିହ୍ନା ଅଜଣା ଲୋକ। ମୁଇଁ ଅଜଣା ଅଚିହ୍ନା ଲୋକ? ହଁ। ନାଇଁ ସେ ରେ, ମୁଇଁ ଅଜଣା ଚିହ୍ନା ଲୋକ। ହାଁ? କି ରଖିଛ ନା ତମ ମନେ? ହଏ ଗୋ। ମାରେ। ଏ ମିଷ୍ଟର। ହାଁ? ଛିରେ ଛକା ଛଲେଇ ପକା ବେଛଲିଆ ଛତି। ଛିରେ ଛକା ଛଲେଇ ପକା ବେଛଲିଆ ଛତି। ତମର ସାଙ୍ଗେ ପିରିତି କଲେ ନାଇଁ ପଡୁଛେ ବୁଦ୍ଧି। ଜୁଆର ଗୋ ମା ତମର ଡିସ୍କୋକେ। ହାଁ? ମୋର୍ ସଙ୍ଗେ ପିରିତି କଲେ ନାଇଁ ପଡୁଛେ ଭୂତି। ଏ ନାନୀ, ଦିନକେ କେତେ ଟଙ୍କା କମାସ ନି ଗା? ହିସାବ ନାଇଁ ନା ଗୋ। ହିସାବ ନାଇଁ ନା? ହଁ। ଯେ ଘଣ୍ଟାକେ ନେସ କି ମିନିଟକେ ନେସ ରେ? ଘଣ୍ଟାକେ ଗୋ। ଘଣ୍ଟାକେ? ହଁ। ଘଣ୍ଟାକେ କେତେ ଟଙ୍କା କହିଛ ଗା? ଟଙ୍କା 1200 ଗୋ। 1200। ତମେ ନା ଭରା ଗିଲୁ ରେ। ହେ, ତମେ ନା ଭରା ଗିଲୁ କି ସଂସାର ଗିଲୁ ଗା? ଭରା ଗିଲୁ ଗୋ। ଘଣ୍ଟାକେ ନେସ? ହଁ। ଘଣ୍ଟାକେ 1200 କରିଛ। ଯେ ଲାଖେକ ନେବ କି 2 ଲାଖ ନେବ କି 4 ଲାଖ ନେବ ଘଣ୍ଟାକେ? ତମର ଇଚ୍ଛା ଗୋ। ମୋର ଇଚ୍ଛା? ହଁ। ଚେକ୍ ନେବ କି କ୍ୟାସ୍ ନେବ? କ୍ୟାସ୍ ନେମୁ ଗୋ। କ୍ୟାସ୍ ନେବ? ହେଲେ ମୋର୍ ସଙ୍ଗେ ଚାଲ, ଧରମଗଡ଼କେ ଷ୍ଟେଟ୍ ବ୍ୟାଙ୍କନେ ଉଠେଇ ଦେବି, ଚାଲ। ନାଇଁ ଗୋ। ହାଁ? ଏ ମିଷ୍ଟର। ହାଁ? କୁକୁରା ଚରଲା ଖେତେ, କୁକୁରା ଚରଲା ଖେତେ, ବାଛି ବାଛି ମୁନୁଷ କର୍ମୁ ଜୀବନ ଥିବା ପତେ। କେଁ ବେଲ, ବାଛି ବାଛି ମୁନୁଷ କର୍ବ ଜୀବନ ଥିବା ପତେ? ହଏ ଗୋ। ମୁଇଁ ଜାନିଛେଁ ନାନୀ, ତମର ନାରୀ ଜାତିର କଥା ମୁଇଁ ଜାନିଛେଁ। କେଁ ହେଲାନି ଗୋ? କେଁ ହେଲାନି? ତମର ନାରୀ ଜାତି ଦୁଇ ପିଲାର ମା। ହଁ। ଦୁଇ ପିଲାର ମା ନିଜର ସ୍ୱାମୀକେ, ପିଲା ଛୁଆକେ ଛାଡ଼ି ଦେଇକରି ଘର କରି ଯାଉଛେ। ସତେ? ତମେ ହିନ୍ତି ବାଛି ବାଛି ମୁନୁଷ କରୁ ରେବ ନା ଗା। ଏ ମିଷ୍ଟର। ହାଁ? ଲଭ୍‌ନେ ପଡ଼ଲେ ହେସି ନା ଗୋ। ଲଭ୍‌ନେ ପଡ଼ଲେ ହିନ୍ତି ହେସି ନା? ହଁ। ଦୁଇ ପିଲାର ମାକେ ପୁନି ଲଭ୍‌ନେ ପଡୁଛେ ତା? ହଏ ଗୋ। ହାଁ? ତାକେ ବି ଲବେରିଆ ଧରଲା ବଲ। ହଁ। କି ତମକେ ଲବେରିଆ ଧରିଛେ ରେ? ଆମକେ ବି। ଆମକେ ଗୋ। ତମକେ ବି ଲବେରିଆ ଧରଲା ନା ବଲ। ହଏ ଗୋ। କେତେ କେତେଟାକେ ଲଭ୍ କରୁଛ ରେ? ଦୁଇ ଦୁଇଟା ଗୋ। ଦୁଇ ଦୁଇଟା, ଓହୋ, ମୁଇଁ ଜାନଲି। ଗୋଟେ ଖାଲିଟା ଆର୍ ଗୋଟେ ଟାଇମ ପାସ୍। ହଏ ଗୋ। ଦୁଇଟା, ଦୁଇ ଦୁଇଟା ରଖିଛ ନେ? ଏ ନାନୀ, ତୋରଟା କେନ୍ଟା ରେ? ମୋରଟା କାଏଁ? ଦେଖେଇ ଦେବ। ମୋରଟା ତ ଗୁଟେ ଗୋ। ଗୁଟେ କି ନା? ହଁ, ପୁରା ଖାଲି ଲଭ୍। ଖାଲି ଲଭ୍? ହଁ। ଗୁଟେ କିନା ବି କାମ ଚଲୁଛେ? ହଏ ଗୋ। ଚଲୁଛେ ତ? ହଁ। କେନ୍ଟା ରେ ନାନୀ? ମୋରଟା କାଏଁ? ହଁ? ଦେଖେଇ ଦେବି କେଁ ଗୋ? ଦେଖେ, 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 ଦେଖେ। ଏ ମିଷ୍ଟର। ହଁ? କୁରେ ପତର ରେଖା ରେଖା, ମଉଳ ପତର ରେଖା, କୁରେ ପତର ରେଖା ରେଖା, ମଉଳ ପତର ରେଖା, ମୁଇଁ ପେଡ଼ ବାଲାକେ ଭଲ ପାଉଛେଁ, ଖରି ପାଞ୍ଜି ଗୋଟେ ଦେଖା। କେଁ ବେଲୁ? ତୁଇ ଭଲ ପାଏବୁ ଆର୍ ମୁଇଁ ଖରି ପାଞ୍ଜି ଦେଖେଇ ଯିବି। ହେଁ? ତୁଇ ସେ ଭଲ ପାଏବା କେ ମୁଇଁ ଖରି ପାଞ୍ଜି ଦେଖେଇ ଯିବି। ଏ ନାନୀ। ହଁ। ମୁଇଁ ଖରକାରର ପିଲା ରେ। ସତେ? ମୋର୍ ବୁଆ ବି ଖରି ଦେଖି ଜାନସି, ମୁଇଁ ବି ଖରି ଦେଖି ଜାନସି। ଆ, ତୋର୍ ହାତ ତ ଦେଖବି। ତୋର୍ ନାଁ କେଁ ନା ନାନୀ? ଚମ୍ପାବତୀ। ଆରୁ ପେଡ଼ ବାଲାର ନାଁ କେଁ ନା ରେ? ଓହୋ, ନାନୀ ଧରୁ ନେ ଗା, ଭଲ ପାଏବାର ଲୋକକେ। ନାନୀ ଧର। ଆକାଶ ଘି ନେ। ହାଁ? ଚମ୍ପାବତୀ ଆକାଶ। ହେଲେ, ପଞ୍ଚମରେ ଶନି, ସପ୍ତମରେ ବୃହସ୍ପତି, ଦଶମରେ ରାହୁ, ମଙ୍ଗଳ। ରାଜଜୋଟକ ପଡ଼ିଛେ ଗା। ସତେ? ହଏ, ମାତର ଗୋଟେ କଥା ରେ ନାନୀ। କାଁ ହେଲା ଗୋ? ତୁଇ ଖୁବ୍ କମ୍ ଦିନେ ନା ଛାରି ହେବୁ ରେ। ନାଇଁ ଗୋ। ହଏ। ହଏ। ହଁ। ତୁଇ କେତେଟା ରଖିଛୁ ରେ? ମୁଇଁ କେଁ ଗୋ? ହେଁ? ଗୋଟେ ରଖିଛେ ଗୋ। ତୁଇ ବି ଗୋଟେ ନା? ହଁ। ଗୋଟେ ନା କାମ ଚଲୁଛେ? ହଏ ଗୋ। ହଁ, କେନ୍ଟା ଗା? ଦେଖେଇ ଦେବି କେଁ ଗୋ? ଦେଖେଇ ଦେ। ହୀରାକୁଦର ବିଜଲି ବତି ସୁଇଚ୍ ଚିପି ଦେଲେ ଜଲସି। ହୀରାକୁଦର ବିଜଲି ବତି ସୁଇଚ୍ ଚିପି ଦେଲେ ଜଲସି। ତମର ହେନ୍ତା ଧଙ୍ଗରା ପିଲା ଗା ତରା ତରା ମିଲସି। ମତର କୁଡ଼େ କୁଡ଼େ ଫୁଣି ମିଲୁରବା। ଖାଲେ ନାଲେ ଫୁନି ମିଲୁରବା। ଜୋର ତରା ତରା ଫୁନି ମିଲୁରବା। ମୋର୍ ପରା ଧଙ୍ଗରା ପିଲାକା ଗାଁ ତରା ତରା ମିଲସି। ଇଟା ତ ଆମେ ଫଲିଛେ ଯେ ଥପ୍ ଥପ୍ ଥିପା ଯେ ଗଟ୍ ଗଟ୍ ଗିଲବୁ। ହାଁ? ଦେଖେଇ ଦେବି କାଏଁ ଗୋ? କିନ୍ଟା, କିନ୍ଟା ତୋରଟା? ମୋରଟା କାଏଁ ଗୋ? ହଏ। ଓ, ଯା ହଉ ରେ ନାନୀ। ଘଣ୍ଟାଟେ ବାଛଲୁ ଗା। ଘଣ୍ଟାଟେ ବାଛଲୁ, ଘଣ୍ଟାଟେ ବାଛଲୁ। ଏ ନାନୀ, ଓ କିନ୍ ତୋରଟା ରେ? ମୋରଟା କାଏଁ ଗୋ? ହଏ? ପାଖକେ ଟିକେ ଆସ ଗୋ। ମୁଇଁ ତ ତମକେ ଭଲ ପାଉଛେ ନା। ମକେ ଭଲ ପାଉଛୁ? ହଏ। ଏ ଭଗବାନ, ଏବେ କହିଲୁ ଯେ ତୋର ନାକ ଟେକବା ବେଲୁ ରେ। ଟେକଲେ ବି ଚଲବା ନା ଗୋ। ଚଲବା ନା ତ। ହଏ। ଏନ୍ତା ଦେଖ ରେ ନାନୀ, ନାକ ଟେକବା ମାତର। ଚଲବା ଗୋ। ଚଲବା। ଏ ନାନୀ, ତୋରଟା ଗା? ହାଁ? ମୋରଟା ନେଇ ନା ଗୋ। ନେଇ ନା କେନ୍ତା, ଡାଇରେକ୍ଟ ହନିମୁନ କରବା ନାଇଁ। ନାଇଁ ନା, ଡାଇରେକ୍ଟ ହନିମୁନ କରବା ନାଇଁ। ତାରଟା ନାଇଁ ହେ। ଏ ମିଷ୍ଟର। ହାଁ? ପଟାରୁ ପଟା, କୁଲୁ ପଟା, ଆହୁରି ପଟାଟେ। ପଟାରୁ ପଟା, କୁଲୁ ପଟା, ଆହୁରି ପଟାଟେ। ଏକଲା ଦୁକଲା ଦେଖିଲେ ମିଠା କହିମି କଥାଟେ। ଏକଲା ଦୁକଲା ଦେଖିଲେ ତମେ କହେବ କଥାଟେ। ହଁ। ଏ ନାନୀ, ତମେ ମୋର୍ ଜୀବନକେ କନ୍ଦେଇ ଦେଲ ରେ। ମୁଇଁ ଏଲା ବେଲୁନ୍ କହୁଛେଁ, ମୋର୍ ଆଗେ ନି କି ପଛେ ନି, ଉପରେ ନି କି ତଲେ ନି, ଖାଲେ ନି କି ନାଲେ ନି, ଖଟେ ନି କି ପିରେ ନି। ମୁଇଁ ତ ଏକଲା ଅଛେଁ ଗା, କେ କଥା କହବ ଯେ କହ। ହାଁ? ଏ ମିଷ୍ଟର। ହାଁ? ରାଗି ଯିବନି ତ? ନି ନି ଗା ହେରେ, ମୁଇଁ ଧାନ ମରିଥିଲି ସେ। ତାହେଲେ ଶୁଣ ଗୋ। ଭୋଲା ବାଲା ଦିଲ ବାଲା ଲେଖେ ଲାଗୁଛ। ମୁଇଁ ଦିଲ ବାଲା, ଦିଲ ବାଲା। ଇ ଗାଁର ବୁଢ଼ୀ ମାନକେ ଲାଇନ ମାରୁଛ। ହେଇ! ହାଁ? କେଁ ବେଲ, ମୁଇଁ ଇ ଗାଁର ବୁଢ଼ୀ ମାନକେ ଲାଇନ ମାରଛେଁ? ଇ ଗାଁର ବୁଢ଼ା ମାନେ ମକେ ବଚାବେ। କେଁ ହେଲା, ନି କରବେ ଗୋ? ଗେଡ଼ା ଧରି କରି ନି ପିଟବେ ଯେ। କାକେ ସେ ଲାଇନ ମାରୁଛ ଗୋ? ମୁଇଁ ତମକେ ଚେର୍ କେ ଚେର୍ ଲାଇନ ମାରୁଛେଁ। ହଁ। ଏ ମିଷ୍ଟର। ହଁ? ଭୋଲା ବାଲା ଦିଲ ବାଲା ଲେଖେ ଲାଗୁଛ। ଇ ଗାଁର ବୁଢ଼ୀ ମାନକେ ଲାଇନ ମାରୁଛ। ଜାନି ଗଲୁ ମିଠା ତୋର ଚଲନ। ତତେ କରୁଛୁ ରେ ଧନ। ଜାନି ଗଲୁ ମିଠା ତୋର ଚଲନ। ତତେ କରୁଛୁ ରେ ଧନ। ଟର୍ଲି ଖୋବ୍ ବାଜରୁଛେ ରେ। ସତେ? ହଁ। ତୋର ଟର୍ଲି ତ ଖୋବ୍ ଆଦର ଲାଗା। ଇ ମା, ତୁମରଟା କାଁ ହେଡ୍ ଅଛି ଗୋ? ହଁ? ମୋରଟା? ହଁ। ମୋରଟା ମହେନ୍ଦ୍ରା ହେଡ୍ ଏଗା। ଇ ମା, ମୋରଟା ତ ସୋନାଲିକା ଟ୍ରଲି ଗୋ। ତୋରଟା କାଁଟା? ସୋନାଲିକା ଗୋ। ଓ, ସୋନାଲିକା ଟ୍ରଲି, ମୋରଟା ମହେନ୍ଦ୍ରା ହେଡ୍, ଯେଥିର୍ ଲାଗି ଆଦରୁଛେ ନେଗା। ହଏ ଗୋ, ଲାଗୁନି ଖେବାର୍। ହଁ। ଏ ନାନୀ। ହଁ। ଗୋଟେ କଥା ରେ। କାଁ ହେଲା ଗୋ? ତମେ ଚାରକେ ଚାର ମୋର୍ କଥା ନେ ରାଜି ହେଇଯା। ନେଇ ଗୋ। ତମକେ ମୁଇଁ ଚାରକେ ଚାର ବିହା ହେବି। ନେଇ ଗୋ। ମୁଇଁ କିଏ ନା ଜାଣିଛ? କିଏ? ମୁଇଁ ମାଣିକଗଡ଼ର ମୁଖ୍ୟମନ୍ତ୍ରୀ। ସତେ? ଟଙ୍କିଆ ଚଉଲ ବଦଲନେ ଚଉଲଟା ଫ୍ରି କରିଛେଁ। ସତେ କେଁ ଗୋ? ଆରେ ଏବେ ସୁଭଦ୍ରା ଯୋଜନା ବି ଦେବି ନା। ହାଁ? ମୋର୍ କଥା ନେ ରାଜି ହେଇଯା। ନେଇ ଗୋ। ହାଁ? ନି ଗୋ ବୋଲଛ। ତମର ରାଜ ଜେମାକେ। ହଁ। ମୋର୍ ବଡ଼ ଭାଇ ସାଙ୍ଗେ ବିହା କରିଦେବି। ନେଇ ଗୋ। ହାଁ? ଏ ମିଷ୍ଟର। ମାଣିକଗଡ଼ର ରଜା ଏ ମୋର୍ ଭାଇ। ସତେ? ହଏ। ଏ ମିଷ୍ଟର। ହାଁ? ଆମେ ତୁମ କଥାରେ ରାଜି ନୁହଁ। ରାଜି ହେବନି? ନା। ଭାଇକୁ ଡାକିବି। ତୋ ଭାଇ କଣ କରିବି ଯେ? ହଁ, ଏନ୍ତା କଣ କରିବ ଆସିଲେ ଦେଖିବ। ଭାଇ! ଏ ସଙ୍ଗତି। ହ୍ୟାଲୋ। ଏ ବୁଢ଼ା କଣ କହୁଛି ଲୋ? ଏ ବୁଢ଼ା ଗୋଟେ